ନମସ୍କାର ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍ରେ ଆପଣଙ୍କର ବହୁତ ବହୁତ ସ୍ୱାଗତ। ତ ଆଜି ମୁଇଁ ଆଣିଛେଁ ଫେର୍ କିଛି କିଛି ନୂଆ ନୂଆ ଟିପ୍ସ ଆଣ୍ଡ ଟ୍ରିକ୍ସ, ଯେନ୍ଟା କି ଆପଣଙ୍କ ଡେଲି ଲାଇଫ୍ରେ ଯେନ୍ଟା ୟୁଜ୍ ହଉଛେ, ବହୁତ ଆପଣଙ୍କ ହେଲ୍ପଫୁଲ୍ ହେବା। ତ ଚାଲୁନ୍ ଶୁରୁ କର୍ମା ଆଉ ଲେଟ୍ ନି କରିକିନା ଭିଡ଼ିଓକେ। ତ ଫାର୍ଷ୍ଟ ମୋର୍ ଟ୍ରିକ୍ ହଉଛେ ଫ୍ରେଣ୍ଡସ୍, ଆମେ ଯେନ୍ ଲେମ୍ବୁ କାଟି କାଟିକିନା ଆମେ ତା ଛାଲି ମାନେ ଫିକି ଦେସୁଁ, ସୋଜ୍ ରହି ରହି ଆମର୍ ଘରେ ବେକାର୍ ହେଇଯାଉଥିସି। ତ ସେ ତାକେ ନେଇକିନା ଅଛେ। ଆମେ କାଣା କର୍ମା, ଲେମ୍ବୁକେ ମୁଇଁ ଲେମ୍ବୁ ଛାଲି ଆମର ଯେନ୍ ରହୁଥିଲା, ସେଟାକେ ମୁଇଁ ଘଣ୍ଟେ କେତେ ଏଇଟା ପାଣିରେ ରଖିଦେଇଥିଲି ବତରେଇକିନା। ତାପରେ ସେଥିରେ ଚିନି ଦେଇଦେଲି। ଚିନି ଦେଇକିନା ଆମର୍ ହାତ୍ ଯେନ୍ ଏବେ ଯେନ୍ ଥଣ୍ଡା ମାସ୍ ମାନକେ ଯେନ୍ ଆମର୍ ହାତ୍ ଡ୍ରାଏ ହେଇଯାଉଛେ, ରଫ୍ ହେଇଯାଉଛେ, ତ ସେଥିର୍ଲାଗି ଆଉ ଯେନ୍ ଆମର୍ ସବୁ ଡର୍ଟି ପାର୍ଟିକଲ୍ସ ମାନେ ରହିଯାଉଛେ, ସେଟା ଆମେ ସ୍କ୍ରବ୍ କରବା। ଏନ୍ତା ଘଷି ଘଷିକିନା ଆମେ ସ୍କ୍ରବ୍ କରିଦେମା ବେଲେ ତାହାକେ କାଣା ହେବା ନା, ଆମର୍ ହ୍ୟାଣ୍ଡଟା ପୁରା ସଫା ହେଇଯିବା। ଆଉ ଏଇଟା ଗୁଟେ ଆମର୍ ସ୍କିନ୍ ଟୋନର୍ ଟାଇପ୍ରେ ବି ୟୁଜ୍ ହଉଛେ, ଆଉ ଆମର୍ ହ୍ୟାଣ୍ଡ ବହୁତ ସାଇନିଂ ବି କରବା ଫ୍ରେଣ୍ଡସ୍। ଏଟା ଦେଖୁନ୍ କେତେ ବଢ଼ିଆ ହେଇଯାଇଛେ। ତ ଫ୍ରେଣ୍ଡସ୍, ମୋର୍ ସେକେଣ୍ଡ ଟିପ୍ସ ହେଲା, ଆମେ ତ ସମସ୍ତେ ଆମେ ଡେଲି ଡେ ଟୁ ଡେ ଲାଇଫ୍ରେ ଆମେ ଡେଲି ଆମେ ଯେନ୍ତା ହେଲେ ବି କଞ୍ଚା ଲଙ୍କା ବହୁତ କାଟୁଛୁଁ। କଞ୍ଚା ଲଙ୍କା କାଟବାର୍ ନୁ କାଁ ହଉଛେ ନା, ଆମର୍ ହାତ୍ ବି ବହୁତ ଜଲନ୍ ଦେସି ଫ୍ରେଣ୍ଡସ୍। ତାକେ ଆମେ ଛିଁସୁଁ ସବୁବେଲେ। ଆଉ ଯଦି ଛିଁକିନା ଯଦି ସାବୁନ୍ରେ ବି ହାତ୍ ନି ଧୁଇମା ବେଲେ, ଆମ ଚେହେରାରେ ଯଦି ଲଗେଇଥିମା ବେଲେ ସେଟା ବହୁତ ଜଲସି। ତ ସେତାର୍ ଲାଗି ଆମର୍ କାଏଁ ଟିପ୍ସ ଅଛେ ଫ୍ରେଣ୍ଡସ୍? ଘରେ ତ ଆମର୍ ମ୍ୟାକ୍ସିମମ୍ ଦହି ଥିସି, ସମସ୍ତଙ୍କର୍ ଘରେ ଟିକେ ଟିକେ ଦହି ଯାହା ବି ଥାଉ, ପୁରୁଣା ଥାଉ, ଖଟା ଥାଉ, ଯେନ୍ତା ବି ଫ୍ରେଶ୍ ଦହି ଥାଉ, ଯେନ୍ଟା ବି ଥିସି ଫ୍ରେଣ୍ଡସ୍। କାଣା କର୍ମା ନା, ଆମେ ଆମର୍ ହାତେ ଆମର୍ ଫିଙ୍ଗର୍ ଚାରିଆଡ଼େ ଭଲ୍ସେ ତାକେ ଲଗେଇକିନା ଟିକେ ମସାଜ୍ ଆମେ କରିଦେମା, ଯେନ୍ତା କି ଆମେ ହ୍ୟାଣ୍ଡ ୱାଶ୍ ଲଗାଲେ ଯେନ୍ତା ମସାଜ୍ କରସୁଁ, ସେନ୍ତା ମସାଜ୍ କର୍ମା। ଆଉ ଦହି ତ ସ୍କିନ୍ ଲାଗି ବହୁତ ବଢ଼ିଆ ଫ୍ରେଣ୍ଡସ୍, ଆମର୍ ସ୍କିନ୍ ଗ୍ଲୋ କରସି ଦହି। ତ ଆମେ କାଁ ହେବା ନା, ଦହି ଆମେ ଭଲ୍ସେ ଟିକେ ମସାଜ୍ କରିଦେଲେ ଆମର୍ ଯେ ହାତ୍ ଯେନ୍ ଜଲଉଥିସି ସେଟା ଆମର୍ ଜଲବାର୍ ଦେଖବେ ଫ୍ରେଣ୍ଡସ୍, ପୁରାପୁରି ବନ୍ଦ ହେଇଯିବା। ଯଦି ଫ୍ରେଣ୍ଡସ୍, ଆପଣମାନକେ ଯଦି ମୋର୍ ଟିପ୍ସ ଟ୍ରିକ୍ସ ମାନେ ପସନ୍ଦ ଲାଗୁଛେ, ତ ପ୍ଲିଜ୍ ଫ୍ରେଣ୍ଡସ୍, ଚ୍ୟାନେଲ୍ରେ ଗୋଟେ ଲାଇକ୍ କରିଦେବେ, କମେଣ୍ଟ କରିକିନା ମତେ ଜରୁର ବତାବେ, ଆଉ ଚ୍ୟାନେଲ୍ରେ ନ୍ୟୁ ଅଛନ୍ ତ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଯିମା ଆମର୍ 3 ନମ୍ବର ଟ୍ରିକ୍ସ। ଆମେ ଯେନ୍ ହଟକେସ୍ ଆମେ ରୁଟି ରଖୁଛୁଁ ସବୁବେଲେ, କାଁ ହେସି ନା, ସବୁବେଲେ ତ ରୁଟି ରଖୁଥିସୁଁ, ଯେତେ ସଫା କଲେ ବି ଫ୍ରେଣ୍ଡସ୍, ତାର୍ ଭିତରେ ଗୁଟେ ସ୍ମେଲ୍ ତ ଯେନ୍ତା ହେଲେ ବି ରହିଯାଇଥିସି। ସେ ସ୍ମେଲ୍କେ ହଟାବାର୍ ଲାଗି ଫ୍ରେଣ୍ଡସ୍, ଆମେ କାଁ କର୍ମା ନା, ଆମେ ଦିଆ ଯେନ୍ ଦୀପାଲିରେ ୟା ପୂଜାରେ ଆମେ ଯେନ୍ ଦିଆ ଯେନ୍ ୟୁଜ୍ କରସୁଁ, ସେଟା ପୁରୁଣା ଥାଉ କି ନୂଆ ଦିଆ ଥାଉ, ଯେନ୍ଟା ବି ଥାଉ, ଆମେ ସେ ଦିଆ ଗୁଟେ ନେଇଯିମା। ଆଉ ତେଜ୍ ପତ୍ରକେ ଛୋଟ୍ ଛୋଟ୍ କରିଦେମା ଆଉ ତାର୍ ଭିତରେ ଦେଇଦେମା ଫ୍ରେଣ୍ଡସ୍। ଆଉ ଆମେ ଗୁଟେ ଏଛେନ୍ ଦିଆସିଲି ସାହାଯ୍ୟ ଥି କାଁ କର୍ମା ନା, ସେଟାକେ ଆମେ ଜଲାମା। ଟିକେ ଯେନ୍ତା ଇଟା ଜଲିଯିବା ଫ୍ରେଣ୍ଡସ୍, ତାକେ ଦେଖୁନ୍, ଯେନ୍ତା ଟିକେ ଜଲ୍ଲା, ମୁଇଁ ଯେନ୍ତା କରୁଛେଁ ସେନ୍ତା କରବେ ଫ୍ରେଣ୍ଡସ୍, ଆଉ ଭିଡ଼ିଓ ସ୍କିପ୍ ନି କରବେ, ନାହେଲେ ବିଲକୁଲ ଜାନି ନି ପାରନ୍। ଦେଖୁନ୍, ଟିକେ ଜଲ୍ଲା ବେଲେ ମୁଇଁ ସେଟା କଭର୍ କରିଦେଲି। କଭର୍ କରିଦେଲେ ତ ଆମର୍ ନିଆଁଟା ଲିଭିଯିବା ଯେନ୍ତା ହେଲେ ବି। ତ ସେଟାକେ ଆପଣ କାଁ କରବେ ଫ୍ରେଣ୍ଡସ୍, 2 ମିନିଟ୍ ଯାଏ ରଖିଦେବେ ସେଇଟା ଏମିତି କଭର୍ କରିକିନା, ତାର୍ ଇଏ ନି ଅଲଗାବେ। ଦେଖବେ, ତାର୍ ସ୍ମେଲ୍ ପୁରାପୁରି ଗାୟବ ହେଇଯିବା, ପୁରାପୁରି ବହୁତ ବଢ଼ିଆ ସ୍ମେଲ୍ ବି ଭଲ୍ କରବା, ଆଉ ସେ ଖରାପ ସ୍ମେଲ୍ ବି ଆମର୍ ହଟିଯିବା। ତ ଫ୍ରେଣ୍ଡସ୍, ଆମର୍ ନେକ୍ସଟ ଟ୍ରିକ୍ ହେଲା, ଏଇଟା ଆପଣଙ୍କର ଘରେ ଯେନ୍ଟା ବି ପୁରୁଣା କପଡ଼ା ରହୁଛେ, ଆଉ ଆମର୍ ଚପଲ ଜୁତା ସବୁ ଇଆଡ଼େ ସିଆଡ଼େ ରହୁଛେ, ଯେତେ ଚପଲ ଷ୍ଟାଣ୍ଡ, ସମସ୍ତଙ୍କ ଘରେ ଚପଲ ଷ୍ଟାଣ୍ଡ ଥିସି, କାହାର କାହାର ଘରେ ନି ଥାଏ। ଲେକିନ୍ ମୁଇଁ ଦେଖୁଛେଁ ୱେଷ୍ଟ ମେଟେରିଆଲରେ କେନ୍ତା ଆମେ ଜୁତା ଚପଲ ରଖିପାରମା। ତ ମୋର୍ ପାଖେ ଏଇଟା ଥିଲା ଆମର୍ ପୁରୁଣା ଗୁଟେ ୱିଣ୍ଡୋ ଥିଲା, ଏଇଟା ପର୍ଦା, ୱିଣ୍ଡୋର ପର୍ଦା ଥିଲା। ତ ସେଟାକେ କାଣା କରିଛେଁ ନା ଫ୍ରେଣ୍ଡସ୍, ମୁଇଁ ଏଟାକେ ଚାରିଟା ଫୋଲ୍ଡ କରିକିନା ମୁଇଁ ତାକେ ମୋଡ଼ି ଦେଇଛେଁ। ଯେନ୍ତା ଆମେ ନର୍ମାଲ୍ କପଡ଼ା ଚୋଁସୁଁ, ହେନ୍ତା ଚାରିଟା ଫୋଲ୍ଡ କରିକିନା ଚଉଁତି ଦେଇଛେଁ। ଆଉ ତାପରେ ହେଙ୍ଗର ଆପଣଙ୍କର ଘରେ ତ ଥିବା, ପୁରୁଣା ହେଙ୍ଗର କି ଯେନ୍ସିଟା ବି ଥାଉ, ଗୁଟେ ହେଙ୍ଗର ସାହାଯ୍ୟରେ କାଁ କର୍ମା ନା, ଆମେ ସେଟାକେ ଆଗାଡ଼ଟା ତାର୍ ଲଗେଇକିନା ଆମେ ସେଟା ଷ୍ଟିଚ୍ କରିପାରମା। ଆପଣଙ୍କର ଯଦି ଘରେ ଯଦି ସିଲେଇ ମେସିନ୍ ନିନ ଫ୍ରେଣ୍ଡସ୍, ଆପଣ ହାତ ସିଲେଇ ବି କରିପାରବେ, ହାତ ସିଲେଇରେ ବି ଭଲ୍ ହେବା, ୟା ଫିର୍ ଆପଣ ଷ୍ଟେପଲିଂ ବି କରିପାରବେ। ଷ୍ଟେପଲିଂ ଟିକେ ଷ୍ଟ୍ରଙ୍ଗ ନି ରୁହେ, ବାକି ଆପଣ ହାତ ସିଲେଇ କରବେ ବେଲେ ବି ଭଲ୍ ହେବା। ଦେଖୁନ୍ ଫ୍ରେଣ୍ଡସ୍, ଏନ୍ତା ମୁଇଁ ହାତ ସିଲେଇ କରିଦେଇଛେଁ। ଆଉ 8 8 ଇଞ୍ଚ ଛାଡ଼ିକିନା ଆମେ ତଲେ ସେଟାକେ ଆଉ ଗୁଟେ ଗୁଟେ ଲାଇନ୍ ଆମେ ଦେଖୁନ୍ ତଲକେ ତଲ୍ ମୁଇଁ ଷ୍ଟିଚ୍ କରିଛେଁ। 8 8 ଇଞ୍ଚ, 7 ଇଞ୍ଚ, 8 ଇଞ୍ଚ ଛାଡ଼ିକିନା ହେନ୍ତା ଆମେ ଷ୍ଟିଚ୍ କରିଦେମା। ଦେଖୁନ୍, ଏ ଭିତରେ କେନ୍ତା ଆମର୍ ପକେଟ୍ ଲିକ୍ ହେଇଗଲା। ଆମେ ଏଟାକେ ଆହୁରି ବି ବହୁତ ସାରା ଆମେ କିଛି ବି କିଚେନ୍ର ସ୍ପେଚୁଲା ଆମେ ରଖିପାରମା, ଚମଚ ଫମଚ ରଖିପାରମା, ବଟ୍ ମୁଇଁ ଏନେ ରଖିଛେଁ ଜୁତା ଚପଲ। ଦେଖୁନ୍, ତାର୍ ଫାଇଦା କେତେ ବଢ଼ିଆ, ଆମର୍ ଗୁଟେ ଗୁଟେ ପ୍ୟାକେଟ୍ରେ ଫ୍ରେଣ୍ଡସ୍, ଦୁଇଟା ଦୁଇଟା ଯୋଡ଼ି ଆମର୍ ଚପଲ ଇଜିଲି ରହିଯିବା। ଆଉ ଚପଲର ମେନ୍ ହେଲା ଚପଲ ତ ଷ୍ଟୋର୍ ହେଇଯିବା, ଚପଲ ଆମର୍ ମଇଲା ଭି ନି ହୁଏ ଫ୍ରେଣ୍ଡସ୍। ତ ଆପଣକେ ଯଦି ମୋର୍ ଟିପ୍ସ ଆଣ୍ଡ ଟ୍ରିକ୍ସ ଭଲ୍ ଲାଗୁଛେ ଫ୍ରେଣ୍ଡସ୍, ତ ମତେ କମେଣ୍ଟ କରିକିନା ବତାବେ ଆଉ ଚ୍ୟାନେଲ୍କେ ମୋର୍ ସବସ୍କ୍ରାଇବ୍ କରିଦେବେ। ଫିର୍ ମିଲମା ଫ୍ରେଣ୍ଡସ୍, ବାଏ।